Hello friends, welcome back to my new vlog. ଆପଣମାନେ ଭିଡ଼ିଓ ଦେଖିକିରି ଜାଣିପାରୁଥିବେ ଆଜି କାଣା ହଉଛେ। ଆର୍ ଆଜି ଆମର୍ ଘରେ ସବୁ ଫ୍ୟାମିଲି ମେମ୍ବର ମାନେ ମିଶିକିରି ଗୁଟେ ଗେଟ୍ ଟୁଗେଦର ହଉଛେ, ଯେନ୍ଥିରେ କି ଆମର୍ କିଛି ସ୍ପେଶାଲ୍ ଆଇଟମ୍ ବି ତିଆରି ହଉଛେ। ଆସୁନ୍ ଜାଣମା ସେ ସ୍ପେଶାଲ୍ ଆଇଟମ୍ ମାନେ କାଣା କାଣା। ଇନୁ ତ ଆପଣ ଜାଣି ସାରିଲେନ ଯେ ଇଟା ଆମେ ଚିଙ୍ଗୁଡ଼ି ଝୋଲ୍ କରମୁ। ଆର୍ ଗୁଟେ ସ୍ପେଶାଲ୍ ହଉଛେ, ଯେନ୍ଟା କି ଯାହାକେ ଭାଜଲେ କି ପୁରା ଘର ମହକି ଯାଏସି, ସେନ୍ତା ଆଇଟମ୍ଟେ ହଉଛେ। ଆର୍ ଏଇଟା ମୋର୍ ପୁଅ, ଯେନ୍ଟା କି ପାଠ କଥାରେ ତାର୍ ମାମୁନିକେ ଦୌଡ଼ିକିରି ପଲଉଛେ ନାଇଁ ପଢ଼େ ବୋଲି। ଆର୍ ଏଇଟା ସେ ତ ପୁରା ନିଜେ କ୍ଲିନ୍ କରିକିରି ନିଜେ ତାର୍ ସବୁ ପ୍ରିପାରେସନ୍ ଲାଗିଛେ। ରାନ୍ଧିବାର ଡ୍ୟୁଟିଟା ମୋରଟା, ଆର୍ ମୋର୍ ସାନ ଚାଚିର ଡ୍ୟୁଟି ସବୁ ମସଲା ମସଲିକେ ଯୁଗୁଡ଼ାବାରଟା। ହଏ, ଭଲ୍ ନି ଲାଗେ। ମସଲା, ଚିଙ୍ଗୁଡ଼ି। ମୋର୍ ଭାଇ ପୁରା କ୍ଲିନ୍ କରି ସାରଲାନ ଚିଙ୍ଗୁଡ଼ିକେ। ଆର୍ ଏଥିରେ ଆମେ ମିର୍ଚା ଗୁଣ୍ଡ ଆର୍ ହଳଦୀ ଗୁଣ୍ଡ, ଲୁନ୍ ଗୁଣ୍ଡ, ଇ ତିନିଟାକେ ଦେଇକି ଆମେ ଭଲ୍ ଭାବେ ମ୍ୟାରିନେସନ୍ କରିନଉଛୁ। ଆର୍ ଭାଜଲା ବେଲେ ସାଙ୍ଗମାନେ, ଇତାର ଟେଷ୍ଟ ବହୁତ ବଢ଼ିଆ ଆସିଥାଏ। ଆର୍ ଆମର୍ ଘରେ ମିଟୁଟେ ବି ଅଛେ। ଖାଉଛେ। ଦେଖୁନ୍ ସାଙ୍ଗମାନେ, ଏଟାକେ କିଛି ନି ମିଲଲା। ନାଇଁ, ନାଇଁ, ସେ ଖେଳୁଛେ। ତାହେଲେ ପାଖେ ଭିତରେ ଗୋଟେ ବଲଟେ ଥିଲା ନା? ଆର୍ ସେତ୍କି ଭିତରେ ମୋର୍ ମା ଭେଜ୍ ମାନଙ୍କର୍ ଲାଗି ଆଲୁ ଆର୍ ବାଇଗଣ, କଦଲୀକେ ପିଠଉ ଦେଇକିରି ଭାଜବାର ପ୍ରିପାରେସନ୍ ଲାଗିଛନ୍। ତା ପିଠଉ ଭଜା ହେବା। ସାଙ୍ଗମାନେ, ଏଟା ଏବେ ମୁଇଁ ତେଲକେ ଗରମ କରିକି ସେଥିରେ ସେ ଚିଙ୍ଗୁଡ଼ି ମାନକେ ଛାଡ଼ଲି ଭାଜବାର ଲାଗି। ଆର୍ ଦେଖିପାରୁଥିବେ, ତାର୍ କଲର୍ଟା ସାଙ୍ଗେ ସାଙ୍ଗେ ଚେଞ୍ଜ ହେଇଗଲା। ଆର୍ ମୁଇଁ ଏନ୍ତା କରିକିରି ସବୁ ଚିଙ୍ଗୁଡ଼ିକେ ଦେଇଦେମି ଆଉ ତାହାକେ ଭଲ୍ ଭାବରେ ପୁରା ରେଡ୍ କଲର୍ ହେଲା ତକ୍ ଭାଜମି। ସାଙ୍ଗମାନେ, କାହାକେ ଚିଙ୍ଗୁଡ଼ି ଭଲ୍ ଲାଗ୍ସି, କମେଣ୍ଟରେ ନିଶ୍ଚୟ ଜଣାବେ। ମତେ ତ ବହୁତ ଭଲ୍ ଲାଗ୍ସି ଚିଙ୍ଗୁଡ଼ି, ହେଲେ କି ମୁଇଁ ଆର୍ କିଛି ନାଇଁ ଖୋଜେ। ସାଙ୍ଗମାନେ, ଦେଖିପାରୁଛନ୍ ଚିଙ୍ଗୁଡ଼ିର କଲର୍ଟା କେତେ ବଢ଼ିଆ କଲର୍ଟେ ଆସିଛେ। ଆର୍ ଇତାକେ ତ ଦେଖିକିରି ଆମର୍ ଭୋକ ସବକିର ବଢ଼ିଗଲାନ। ଆର୍ ସେପଟେ ମୋର୍ ଚାଚି ଇଟା ଶୁଖୁଆକେ କାଟବାର୍ ଲାଗି ବସିଛନ୍, କହିଥିଲେ। ଯାହାକେ ଭାଜଲେ କି ପୁରା ଘର ମହକି ଯାଏସି, ସେଟା ଫେଣି ଆର୍ ଅଲଗା କେହିନି ଶୁଖୁଆ ନୁହେଁସେ, ଏଟା ହଉଛେ ଲୁଣି ଶୁଖୁଆ। ଆର୍ ଇତାରକେ ବେସାର କରାହେବା, ଲୁଣି ଶୁଖୁଆ ବେସାର। ଆର୍ ଏପଟେ ମୁଇଁ ଏଟା ଚିଙ୍ଗୁଡ଼ି ଝୋଲ୍ କରବାର୍ ଲାଗି ମସଲାକେ ପକେଇ ସାରିଲିନ, ଯେନ୍ଥିରେ କି ପିଆଜ, ଲେସୁନ୍, ଅଦା, ଜିରା, ଧନିଆ, ଶୁଖା ମିର୍ଚା ଆର୍ ଆମର୍ ଗରମ ମସଲା, ତାହାକେ ଦେଇକିରି ଭଲ୍ ଭାବେ ଗ୍ରାଇଣ୍ଡିଙ୍ଗ କରିନେଇଛେ। ଆଉ ଏଟାକେ ସୁର୍ଷ ତେଲରେ ହିଁ ଏକା ରାନ୍ଧୁଛେ, ଯେନ୍ଥିରେ କି ଏବେ ମୁଇଁ ଗୋଟେ ପକେଟ୍ ମିଟ୍ ମସଲା ପକାଲି। ତାର୍ ଟେଷ୍ଟ, ଅଇଁଷା ଜିନିଷ୍ ରାନ୍ଧିଲେ ଟିକେ ମିଟ୍ ମସଲା ଦେଲେ ତାର୍ ଟିକେ ଟେଷ୍ଟ ଟିକେ ଅଲଗା ଆଏସି। ଆଉ ତାହାକେ ମୁଇଁ ଭଲ୍ ଭାବରେ ଭାଜି ନେମି। ଆର୍ ସେଥିରେ ଗୋଟେ ଚାମଚ ହଳଦୀ ଗୁଣ୍ଡ ବି ଦିଆଯାଏସି। ସେ ଚିଙ୍ଗୁଡ଼ି ଯେତେବେଲେ ଆମେ ଦେଇଥିଲୁ, ସେତେବେଲେ ବି ହଳଦୀ ଦିଆଯାଇଥିଲା। ଲୁନ୍ ଆଉ ହଳଦୀର ପରିମାଣଟା ମସଲା କଷଲା ବେଲେ ଟିକେ ଦେଖିକିରି ଦେବେ, କାରଣ କି ଡବଲ୍ ହେଇଯିବା ନାହେଁ ତ। ଆର୍ ଟମାଟକେ କଟା ହେଇଛେ, ସେ ମସଲା କଷି ସାରିଲାନ, ଟମାଟଟାକେ ସେଥିରେ ଦେଇଦେମା। ଏଇଟା ନନଭେଜ୍ କରୁଛୁ ବୋଲେ ଆମେ ଏଇଟା ବାହାରେ ରାନ୍ଧୁଛୁ, ଘରେ ନନଭେଜ୍ କରା ହିଁ ନାଇଁ ହୁଏ, ସେଥିର୍ଲାଗି ଏଇଟା ବାହାରେ ରୋଷେଇ ହଉଛେ। ତାମାନେ ଏଇଟା ଟମାଟଟାକେ ଭଲ୍ ଭାବରେ ପୁରା ବିଲି ଯିବାର୍ ଲାଗି ଛାଡ଼ିଦେମା। ଏଥିରେ ଏବେ ଆମେ ଦୁଇଟା କଞ୍ଚା ଲଙ୍କା ବି ଦେମା। ଦେଖିପାରୁଛନ୍ ସାଙ୍ଗମାନେ, ଟମାଟୋ ଆଉ ମସଲାର ଭଜାଟା କେତେ ବଢ଼ିଆ ଭାବରେ ହେଇସାରିଲାନ, ବହୁତ ବଢ଼ିଆ ଭାଜି ବି ହେଇଗଲାନ। ଆର୍ ଆମେ ଏଥିରେ ଚିଙ୍ଗୁଡ଼ିକେ ଦେଇକିରି ଫେର୍ ଥରେ କଷି ନମା ଭଲ୍ ଭାବରେ। ସେପଟେ ମୁଇଁ ଆଲୁକେ ବି ସିଝେଇଛେ, ପ୍ରେସରରେ ସିଝା ହେଇଛେ ଆଲୁକେ, ଯେନ୍ଟାକି ଚିଙ୍ଗୁଡ଼ି ଆଲୁ ଝୋଲ୍ କରାହବା। ସେଟା ତ ଭଲ୍ ଭାବେ କଷି ହେଇଗଲାନ, ସେଥିରେ ଏବେ ପାନି ଦେଇକିରି ତାହାକେ ଏବେ ଫୁଟବାର୍ ଲାଗି ଛାଡ଼ିଦେମା। ତାହାକେ ପାଖାପାଖି 10-15 ମିନିଟ୍ ଯାଏଁ ଫୁଟାମା। ଆର୍ ଇଫାଲେ ଆମେ ଏବେ ଶୁଖୁଆର ପ୍ରିପାରେସନ୍ କର୍ମା, ଯେନ୍ଟାକି ଶୁଖୁଆକେ ଆମେ ବେସର ଦେଇକିରି ଭାଜ୍ମା। ୟା ଉପରେ ଟିକେ ଏବେ କସ୍ତୁରୀ ମେଥି ଟିକେ ପକେଇବା। ଭୁଲି ଯାଇଥିଲି କସ୍ତୁରୀ ମେଥିଟା ମସଲା କଷଲା ବେଳେ ପକା ହବ ବୋଲି। ଏଇଟା ହଉଛେ ଆମର, ହେଇଗଲା। ଏବେ ୟାକୁ ଭଲ ଭାବରେ ଘୋଡ଼େଇକିରି ଫୁଟିବା ପାଇଁ ଛାଡ଼ିଦେବା। ଆକୁ ଆମେ 10-15 ମିନିଟ୍ ଫୁଟିବା ପାଇଁ ଛାଡ଼ିଦେବା। ଲୋ ଫ୍ଲେମ୍ରେ। ଲୋ ଫ୍ଲେମ୍ରେ। ଆଳୁ ପଡ଼ଲା। ସିଝା ଆଳୁ। ଚିଙ୍ଗୁଡ଼ିର କଲର୍ଟା ଦେଖିପାରୁଥିବେ, କେତେ ଡେଲିସିୟସ୍ ହେଇଛି। ଏଥିରେ ଡାଲବ ପରେ? ହୁଁ। ଏ ଦେଖ, କପଡ଼ା ପକେଇ। ତାକୁ ଟିକେ ଝୋଳ ଦେବାର ଅଛେ। ଏଇଟା ମୋର୍ ମା ଭେଜ୍ର ଆଇଟମ୍ କରୁଛନ୍। ଯେନ୍ମାନେ ନନ୍ଭେଜ୍ ନି ଖାଇବେ, ସେମାନଙ୍କର୍ ଲାଗି ଭେଜ୍ ହଉଛେ, ଯେନ୍ଟା କି ସେ ଆଲୁ, କଦଲୀ, ବାଇଗନ୍, ତାହାକେ ପିଠଉ ଦେଇକିରି ଭଜା ହଉଛେ। ଶୁଖୁଆ କେ ଆମେ ବେସରରେ ମ୍ୟାରିନେସନ୍ କରିଦେଇଛେ ନାଇଁ? ବେସର ଆର୍ ହଳଦୀ। ବେସରରେ ପଡ଼ିଛି କଞ୍ଚା ଲଙ୍କା, ଜିରା, ରସୁଣ। ତେଲ୍ ଗରମ ହେଇଗଲା। ୱାଓ, ବାସ୍ନା କାଣା ରେ! ହେଲା, ଏପଟେ ଚିଙ୍ଗୁଡ଼ି, ସେପଟେ ଶୁଖୁଆ, ଆଉ ଅଛି ଆଇଟମ୍। ଏଇଟା ସେ ଲକି ତରକାରୀ, ଭାତ, ଏଇଟା ଉଲି ଶାଗ, ଏଇଟା ଡାଲି, ଏଇଟା ହେଲା ବାଇଗଣ ଭର୍ତ୍ତା, ଆଉ ଏପଟେ ପିଠଉ ଦିଆ ଭଜା। ଶୁଖୁଆଟା ତ ରେଡ଼ି ହେଇସାରିଲାନ ସାଙ୍ଗମାନେ। ଆର୍ ଇଟାକେ କାଣା ମାନେ ହେନ୍ତି ହିଁ ଗ୍ୟାସ୍ ଲୋ ଫ୍ଲେମ୍ କରିକିରି 2ରୁ 3 ମିନିଟ୍ ତକ୍ ଭାଜିଦେଲେ ସେ ଅଲରେଡ଼ି କମ୍ପ୍ଲିଟ୍ ହେଇଯିବ। ସାଙ୍ଗମାନେ, ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ନିଶ୍ଚୟ ଜଣାବେ। ଆଉ ଆପଣମାନଙ୍କୁ ଯଦି ଟିକେ ବି ଭଲ ଲାଗିଛେ ତ ତାହେଲେ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ୍ ପ୍ଲିଜ୍ କରିବେ। ଆଉ ବାଏ। ଆରେ।